ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆଏଜଠାନୁ 2 ଦିନିଆ ଓଡ଼ିଶା ଗସ୍ତଥି ଆସୁଛନ୍। ଇ ସମୟଥି ରାଷ୍ଟ୍ରପତି ମୟୂରଭଞ୍ଜ ଜିଲ୍ଲା ରାଇରଙ୍ଗପୁର ଯିବାର ସହିତେ ଭୁବନେଶ୍ୱର ଅଖିଲ ଭାରତୀୟ ଆୟୁର୍ବିଜ୍ଞାନ ସଂସ୍ଥାନ ଏମ୍ସ ତରଫୁ ହେବାର୍କେ ଥିବାର ଗୁଟେ ସ୍ୱାସ୍ଥ୍ୟ ଶିବିରଥି ଯୋଗ ଦେବେ। ଇତାର ଛଡ଼ା ରାଷ୍ଟ୍ରପତି ମୟୂରଭଞ୍ଜ ଜିଲ୍ଲାନ ଭିନ୍ ଭିନ୍ କାର୍ଯ୍ୟକ୍ରମଥି ଯୋଗ ଦେବେ। ଆଏବାକାଲ ରାଷ୍ଟ୍ରପତି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ସହିତେ ଗୁଟେ ସାଧାରଣ କାର୍ଯ୍ୟକ୍ରମଥି ଯୋଗ ଦେବେ। ରାଷ୍ଟ୍ରପତି ଆଉ ପ୍ରଧାନମନ୍ତ୍ରୀ ଦୁହେଁ ମିଶିକରି କେତେଟା ଉନ୍ନୟନମୂଳକ ପ୍ରକଳ୍ପର ଉଦ୍ଘାଟନ ଆଉ ଭିତ୍ତିପ୍ରସ୍ତର ସ୍ଥାପନା କରବାର ସହିତେ ଗୁଟେ ଜନସମାବେଶଥି ସମ୍ବୋଧନ ଦେବେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏଜ୍ ନୂଆଦିଲ୍ଲୀନ ଗୁଟେ ଖାସ୍ କାର୍ଯ୍ୟକ୍ରମଥି ପ୍ରଧାନମନ୍ତ୍ରୀ ବିକାଶ ଭାରତ ରୋଜଗାର ଯୋଜନା, PMVBRY ଅଧୀନଥି ପାଖାପାଖି 2400 କୋଟି ଟଙ୍କାର ପ୍ରୋତ୍ସାହନ ଟଙ୍କା ଦେବେ। ସାରା ଦେଶେ ଏବ୍ ତକ୍ ଇ ଯୋଜନା ଅଧୀନଥି 15 ଲାଖ ହିତାଧିକାରୀଙ୍କୁ ନିଯୁକ୍ତି ପାଏବାର୍ ଲାଗି ସାହାଯ୍ୟ ମିଲିପାରିଛେ। ଯୋଜନା ଅଧୀନଥି ପହେଲା ଥର ଲାଗି କର୍ମଶକ୍ତିକେ ଯାଉଥିବା କର୍ମଚାରୀମାନଙ୍କୁ 15,000 ଟଙ୍କା ତକ୍ ପ୍ରୋତ୍ସାହନ ମିଲବା। ଇନ ଜନେଇ ଦିଆଯାଇପାରେ ଯେ ଗଲା ବଛର ଅଗଷ୍ଟ 1 ତାରିଖ କାର୍ଯ୍ୟକାରୀ ହେଇଥିବା ଇ ଯୋଜନାଥି ମୋଟ 99,446 କୋଟି ଟଙ୍କାର ବ୍ୟୟବରାଦ କରାଯାଇଛି। ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ଭୁବନେଶ୍ୱରନ ଥିବା CIPET ଆଉ CTTS ପରିଦର୍ଶନ କରିକିରି ଛାତ୍ରଛାତ୍ରୀମାନଙ୍କର ଭିତରେ ଉଦ୍ୟୋଗୀ ମନୋଭାବ ଆଉ ବିକାଶ ଉପରେ ଜୋର ଦେଇଛନ୍। ସେ ଅଧ୍ୟାପକ ଆଉ ଛାତ୍ରଛାତ୍ରୀମାନଙ୍କର ସାଙ୍ଗେ ଆଲୋଚନା କରିକିରି ଜୁଆନ ପିଢ଼ିଙ୍କୁ ଚାକିରି ଖୋଜବାର୍ନୁ ଚାକିରି ବନଉଥିବା ଉଦ୍ୟୋଗୀ ହେବାର୍ ଲାଗି ପରାମର୍ଶ ଦେଇଥିଲେ। ପରିବେଶ ସୁରକ୍ଷାକେ ନଜରଥି ରଖିକିରି ରାଜ୍ୟପାଳ ଦୁହି ଅନୁଷ୍ଠାନନ ବୈଦ୍ୟୁତିକ ଗାଡ଼ି ବ୍ୟବହାରକେ ତହକାବାର ଆଉ କ୍ୟାମ୍ପସ୍ନ ସୌର ପ୍ୟାନେଲ ସ୍ଥାପନା କରିକିରି ଅକ୍ଷୟ ଶକ୍ତି ବ୍ୟବହାରକେ ବଢ଼ାବା ଲାଗି ଆହ୍ୱାନ ଦେଇଥିଲେ। ରାଜ୍ୟର ଭିତରିଆ ଆଉ ସେବାନୁ ବଞ୍ଚିତ ଇଲାକାନ ମୋବାଇଲ ସଂଯୋଗକେ ମଜବୁତ କରବାର ଲକ୍ଷ୍ୟଥି ଡିଜିଟାଲ ଭାରତ ନିଧି ଜରିଏ 107ଟା ନୂଆ ଜାଗାନ ଚାରଟା ମୋବାଇଲ ଟାୱାର ସ୍ଥାପନା କରାଯିବା। ଏଥିର୍ଲାଗି ରାଜ୍ୟ ସରକାରଙ୍କ ଇଲେକ୍ଟ୍ରୋନିକ୍ସ ଆଉ ସୂଚନା ପ୍ରଯୁକ୍ତି ବିଭାଗର ଅତିରିକ୍ତ ମୁଖ୍ୟ ଶାସନ ସଚିବ ବିଶାଲ କୁମାର ଦେବ 25ଟା ଜିଲ୍ଲାର ଜିଲ୍ଲାପାଳଙ୍କୁ ଚିଠି ଲେଖିକିରି ଜଲଦି ଫି ଜାଗାନ 20 ବର୍ଗ ଫୁଟ ସରକାରୀ ଜମି ଉପଲବ୍ଧ କରେଇକିରି BSNL ପକ୍ଷାଥି NOC ଦେବାର୍କେ ଅନୁରୋଧ କରିଛନ୍। ଏବ୍ ତକ୍ 294ଟା ଜାଗା ଲାଗି NOC ମିଲିସାରିଛେ ଆଉ କାମ୍ ଭିଲ୍ ମୂଲ ହେଇଛେ। ଭାରତନେଟ୍ ପରିଯୋଜନା 3 ନମ୍ବର ଫେଜ୍ ଅଧୀନଥି ଓଡ଼ିଶାର ଗାଁ ଇଲାକାକେ ହାଇସ୍ପିଡ୍ ଇଣ୍ଟରନେଟ୍ ଯୋଗେଇ ଦେବାର୍ ଲାଗି ଆଏବା 3 ବଛରେ ପାଖାପାଖି 40 କୋଟି ଟଙ୍କା ଖର୍ଚ୍ଚା କରାଯିବା। ସମ୍ବଲପୁରର ଶୀତଳଷଷ୍ଠୀ ଯାତ୍ରା ଅବସରରେ ନନ୍ଦପଡ଼ାର ବମ୍ବରାଡ଼ ବାଲୁଙ୍କେଶ୍ୱର ବାବା, ଝାଡ଼ୁଆପଡ଼ାର ଲୋକନାଥ ବାବା ଆର୍ ମୁଦିପଡ଼ାର ଜାଗେଶ୍ୱର ବାବାଙ୍କର କନ୍ୟାପିତାଙ୍କର ଘରେ ମା ପାର୍ବତୀଙ୍କର ସଙ୍ଗେ ବୈଦିକ ରୀତିନୀତି ସହିତେ ବ୍ରାହ୍ମ ମୁହୂର୍ତ୍ତଥି ବିହାଘର ହେଇଯାଇଛେ। ଇତାର ଛଡ଼ା ସହରର ବାଲିବନ୍ଧାର ସୋମନାଥ ବାବା, ଠାକୁରପଡ଼ାର ଗୁପ୍ତେଶ୍ୱର ବାବା, ବୁଢ଼ାରଜାର କୋଶଳେଶ୍ୱର ବାବା, ମହାମାୟାଗୁଡ଼ିର ମହାକାଳେଶ୍ୱର ବାବା ଆର୍ ଦୁର୍ଗାପାଲିର ଗୁଡ଼େଶ୍ୱର ବାବାଙ୍କର ବିହାଘର ମା ପାର୍ବତୀଙ୍କର ସାଙ୍ଗେ ହେଇଯାଇଛେ। ଗଲା ରାତି ଦେବଦେବ ମହାଦେବ କନ୍ୟାପିତାଙ୍କର ଘରକେ ବରାତି ଶୋଭାଯାତ୍ରାଥି ପହଞ୍ଚିଥିଲେ। ଶୋଭାଯାତ୍ରା ସମୟଥି ଶଙ୍ଖ, ଘଣ୍ଟ, ସମ୍ପର୍ଦା, ଦୁଲଦୁଲି ବାଜା ସଙ୍ଗେ କଲାକାରମାନଙ୍କର ନାଚ୍ ଗୀତ୍ଥି ସମ୍ବଲପୁର ସହର ଉତ୍ସବ ମୁଖର ହେଇଥିଲା। ଇ ବାବଦେ ଆମର ସମ୍ବାଦଦାତାଙ୍କର ଗୁଟେ ରିପୋର୍ଟ। ମହା ଆଡମ୍ବରଥି ସରଲା ସମ୍ବଲପୁରର ଶୀତଳଷଷ୍ଠୀ ଯାତ୍ରା ଶିବ ବିବାହ କାର୍ଯ୍ୟକ୍ରମ। ବ୍ରହ୍ମ ମୁହୂର୍ତ୍ତଥି ପହ ପହନୁ ସବୁ କମିଟିର ବିହା କାର୍ଯ୍ୟ ସରିଛେ। ଶୁଭ ଲଗନଥି କନ୍ୟା ପିତା କନ୍ୟାଦାନ କଲା ଉତାରୁ ହାତଗଣ୍ଠି ପଡ଼ିଛେ। ବିହାଘର ପରେ ଦେବ ଦମ୍ପତିଙ୍କର ନଗର ପରିକ୍ରମା ସାଙ୍ଗେ ଭକ୍ତଙ୍କୁ ଯୁଗଳ ଦର୍ଶନ ଦେବାର ପରମ୍ପରା ଅଛି। ତେବେ ରାତିନୁ ଇ କାର୍ଯ୍ୟକ୍ରମ ହେବାର୍କେ ଥିବା ବେଲକେ ଇହାଛିନି ବିବାହ ମଣ୍ଡପଥି ଦର୍ଶନ ଦେଉଛନ୍। ଆଏଜ୍ ହେଉଛେ ବିଶ୍ୱ ସିକଲ ସେଲ୍ ଦିବସ। ଆନ୍ତର୍ଜାତିକ ସ୍ତରଥି Global Alliance of Sickle Cell Disease Organization ତରଫୁ ଇ ରୋଗର ସଚେତନତା ଲାଗି ଫି ବଛର ଜୁନ୍ 19 ତାରିଖ ଦିନ ଇ ଦିବସ ପାଲନ କରାଯାଏସି। ବିଶ୍ୱ ସିକଲ ସେଲ୍ ଦିବସର ଇ ବଛରର ବାର୍ତ୍ତା ହେଉଛେ ବଞ୍ଚବାର ଲାଗି ବ୍ୟବଧାନକେ କମ୍ କରବାର, ସିକଲ ସେଲ୍ ରୋଗଥି ସମାନତା। ସିକଲ ସେଲ୍ ଗୁଟେ ଏନ୍ତା ରୋଗ ଆଏ, ଯେନ୍ଟା ମା ବାପଙ୍କରନୁ ଛୁଆମାନକୁ ସଂକ୍ରମିତ ହେସି। ଏଥି ଲାଲ ରକ୍ତକଣିକା ଅମ୍ଳଜାନ ନଲୀକେ ପ୍ରଭାବିତ କରସି। ଦିହେ କୋଷମାନେ ଗୋଲ ଆର୍ ନରମ ହେଇଥିବାର ବେଲେ ସେମାନକୁ ସିକଲ ସେଲ୍ ଦ୍ୱିତୀୟ ଜହ୍ନ ବାଗିର ଆକାରଥି ବଦଲେଇ ଦେସି। ଆଏବା ବର୍ଷ ସମିଆଥି ବନ୍ୟାର ମୁକାବଲା ଲାଗି ଗଲାକାଲି ସୁବର୍ଣ୍ଣପୁର ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନ ଜିଲ୍ଲାପାଳ ଡକ୍ଟର ନୃପରାଜ ସାହୁଙ୍କର ଅଧ୍ୟକ୍ଷତାଥି ଗୁଟେ ଟେବୁଲ ଟପ୍ ଅଭ୍ୟାସ ହେଇଯାଇଛେ। ଜିଲ୍ଲାର ସବୁ ବିଭାଗ ଭାଗ ନେଇକରି ବନ୍ୟା ସମିଆଥି ମାନବ ସମ୍ବଳ, ଯନ୍ତ୍ରପାତି ଆଉ ଉଦ୍ଧାର ସାମଗ୍ରୀ ବାବଦେ ପ୍ରସ୍ତୁତି ଉପସ୍ଥାପନା କରିଥିଲେ। ପାଣିପାଗ। ରାଜ୍ୟେ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ସକ୍ରିୟ ରହିଛେ। କାଲବୈଶାଖୀ ପ୍ରଭାବଥି ଭିନ୍ ଭିନ୍ ଜିଲ୍ଲାନ ବର୍ଷାର ସମ୍ଭାବନା ରହିଛେ। ଆଏବା 24 ଘଣ୍ଟା ଭିତରେ ଚଡ଼କ ମାରିକିରି ବର୍ଷା ହେବା ବୋଲି ପାଖାପାଖି ସବୁ ଜିଲ୍ଲାକେ ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ସେଡ଼େ ଆଏବା 3 ଦିନ ତକ୍ ଜବର ଖରା ଲାଗି କେନ୍ଦ୍ର ତରଫୁ 14ଟା ଜିଲ୍ଲାକେ ସତର୍କ କରାଯାଇଛି। ଏଛିନ୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍‌ଥି। ଜୁହାର।